ହ୍ୟାଲୋ ସାଙ୍ଗମାନେ, ନମସ୍କାର, ଜୁହାର। କେନ୍ତା ଅଛନ୍ ସମସ୍ତେ? ଆଶା କରୁଛେଁ ସମସ୍ତେ ଭଲ୍ ଥିବେ। ତ ଦେଖୁନ୍, ସକାଲୁ ସକାଲୁ ମୁଇଁ ଗଧା ପଧା ସାରିକରି ଇଟା ପଲେଇ ଆସ୍ଲିନ କିଚେନ୍‌କେ, ଆଉ ଇଟା କ୍ଷୀର ଟିକେ ଗରମ କରିଦଉଛେଁ ବାବୁର୍ ଲାଗି। ତାହାକେ ଇଟା ସେରେଲାକ୍ସ ଖୁଆବି ତ ବଇଲେ କ୍ଷୀର ଟିକେ ଇଟା ଗରମ କରିଦଉଛେଁ। ଖାଇବା ବୟା, ବୟା, ବଇନ ବ। ବାବୁକେ ମୁଇଁ ଖୁଆଇ ଦେସି। ବ, ବ, ଏନେ ବ, ଖୁଆଇଦେବି। ସେ ମୋର୍ ସୁକୁ ଖାଇବ ଯେ, ତତି ଯାଉଛେ, ପୁଡ଼ି ନାଇଁ ଯେ। ଆଁ? ପୁଡ଼ି ଯିବା ଧନ। ତତି ଯାଉଛେ ତ। ହୁ, ବାମ୍ଫ ବାହାରି ଯାଉଛେ ରେ, ବାମ୍ଫ ବାହାରି ଯାଉଛେ ରେ। ଇମା ଗୋ, ମୁଡ଼ ପିଟି ହେବା ହେଟା। ଇମା ଗୋ। ଆ, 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 ତ ତୁଇ ଖାଇବୁ, ଆ, ଆ, ବ, ହଁ, ତୁଇ ଆ, ତୁଇ ଆ, ଖାଇବୁ, ଆ। କାଁ ବୋଲଛୁ ତୁଇ ରେ? ବାଜିଗଲା? କେନେ ବାଜିଗଲା? ଏ ବାବୁ, ଚେ ଟିକେ କରିଦେ ତ। କରିଦେ ତ। କରିଦେ ତ। ହର୍ଲିକ୍ସ ଦେଖ ତ ଖାଇଛି ତ ଟୁଣ୍ଡରେ ଲାଗିଛେ। ହଁ, ଆ ଶୀତଲ ହଉ। ଫୁ କରିଦେସି, ହଁ। ଫୁ, ଫୁ କରିଦେସି ର। ତ ମା ପୁଅ ଯାଇଥିନୁ ବଜାର ଆଜି, ଶୁକ୍ରବାର ବଜାର ଆମର ତଲକେରି। ତ ଯେନ୍ ଯେନ୍ଟା ନାଇଁ ଥାଇ ନେଇ ନେଇକି ଆସିଛେ, ହେଲା। ଆଉ ସେ ମାଛ ମୁଛା ନୁହେଁ ରାନ୍ଧା, ତାଲି ଯାଉଛେଁ ରାନ୍ଧିବି। ଭାତ ତ ଓହ୍ଲେଇକି ଯାଇଥିଲି, ହେଲା, ଭାତଟା ଅଲଗା ଅଲଗା କରି ରାନ୍ଧି ରୁନ୍ଧା ଦେବି। ଆଜି ପଖାଲ ଭାତ କରିଦେଇଛେଁ, ମାଛ ଭଜା କରିବି ଯେ ଝୁଲ ନାଇଁ କରା। ଏ ବାବୁ, ଆନ୍, ଫାଟି ଯିବା ସେ ମିକ୍ସଚର ଆକୁ। ହେଲା ଯେ ଫାଟିଗଲେ ସବୁ ଗଲା। ଆନା ରଖିଦେ ମାନ। ବୁଟ ବୁଟ କରି ସେପଟକୁ ସବୁ ନେଇଯାଉଛେ ମୋର୍ ପୁଅ ଯେ। ତ ଦେଖୁନ୍, ଏଟା ମୁଇଁ ମାଛକୁ ପୁରା ଧୋଇଦେଲିନ, ଆଉ ଇଛେଙ୍ଗା ଯାଉଛେଁ ଏଟା ଭାଜି। ତ ଦେଖୁନ୍, ଏଟା ମୁଇଁ ମାଛକୁ ଛାନି ଦଉଛେଁ। ଯେନ୍ଟା ରାତି ରାନ୍ଧବି କିନି, ସେଟା ଛାନି ଦଉଛେଁ, ଆଉ ଯେନ୍ଟା ଇଛେନକା ଯେନ୍ ଭାଜବି କିନି, ସେଟା କଞ୍ଚା ରଖିଦେଇଛେଁ, ହେଲା। ବଇଲେ ମସଲା ବି ବାଟି ସାଇଲିନ। ଇଟା ଛାନି ସାଇଲେ କିରି ମାଛ ଭାଜିବି। ଆଜି ପଖାଲ ଭାତ କରିଛେଁ, ପଖାଲ ଭାତ ଆଉ ମାଛ ଭଜା ବଢ଼ିଆ ଲାଗ୍ସି କିନି କହ ତ? ହେଥିର୍ ଆଜି ପଖାଲ ଭାତ କରିଛେଁ। ତାର୍ ବାପାକେ ବି କହିଲି, ଆଜି ପଖାଲ କରବି କି ବଇଲି ଏନ୍ତା, ହଁ କର, କରବ ବଇଲେ। ମୁଇଁ ସେମାନଙ୍କୁ ପଚରାସି ହେଲା, ନାହେଲେ ସେମାନେ ଟିକେ ପଖାଲ ଭାତ ଖାଇତେ ପସନ୍ଦ ନାଇଁ କରନ୍ ହେଲା। ବଇଲେ ହେଥିର୍ ସେମାନଙ୍କୁ ପଚରାଲି ଏନ୍ତା, ହଁ କରବ ବଇଲେ କର ସିନେ, ମାଛ ଭାଜିବି, ଝୁଲ ନାଇଁ କର, ରାତି ଝୁଲ କରବି ବଇଲି ଏନ୍ତା, ହଁ ବଇଲେ। ବଇଲେ ଏଇଟା ମୁଇଁ ମାଛ ଭାଜି ଦଉଛେଁ, ଆଉ ଯେନ୍ଟା ଛାନିକି ରଖିଛେଁ ସେଟା ବେଲବୁଡ଼େ ରାନ୍ଧବି। ଶାଗ ଟିକେ ରାନ୍ଧିବି ବୋଲୁଥିଲି, ତାର୍ ବାପା ପଲେଇ ଆଇଲେ ତ ତାର୍ ବାପାକେ ଏଟା ଭାତ ଦେଇ ଦେଇଛନ୍, ସେମାନେ ଖାଉଛନ୍। ଏମାନେ ଖାଇ ଖୁଆ କରି ମିନ୍ ଯିବେ। ମୁଇଁ ରାନ୍ଧିବି ଯାଉଛେଁ ଶାଗ ଟିକେ ମିନ୍। ଆଉ ବାୟନକୁ ବି ଗୁଦା ଗୁଦା କରି ଖୁଆଇ ସାଇଲିନ, ଶୁଆଉଥିଲି, ତାର୍ ବାପା ଆସିଲେ। ମୁଇଁ ଭାବିଲି ଶୁଆଇ ଶୁଆ କରି ରାନ୍ଧିବି ଶାଗ ଟିକେ ବୋଇଲେ, ତାର୍ ଭିତରେ ତାର୍ ବାପା ପଲେଇ ଆସିଲେ। ବୋଇଲେ ହେଟା ଜାଣା ହେଇଛେ ଦିଅ ଖାଇଦେସୁଁ ବୋଇଲେ, ହେଟା ମାଛ ଭଜା ଧରିକି ଭାତ ଦେଇଦେଲି। ଆଜି ତ ପଖାଲ କରିଥିଲି, ଶାଗ ଟିକେ ରାନ୍ଧିବି ଯାଉଛେଁ ମୁଇଁ ଇଛିନକା ଆଉ ଖାଇ ସାଇଲିନ। ଯାଇସି ମୁଇଁ ଖାଇଦେବି, ଖାଇ ଖୁଆ କରି ଏତକର ବାବୁକେ ଶୁଆବି, ତାପରେ ଯାଇକି ବାସନ ଯାକ ମାଜବି। ପୁରା କେନ୍ତା ହେଇଯାଇଛି ଦେଖୁଛ କିନି, ଜାଗା ପୁରା ସବୁ ଲଟକା କରିଦେଇଛେ ଆଞ୍ଜି। ଯାଉଛେଁ ଖାଇ ଖୁଆ ସାରବି, ତାପରେ ଯାଇକି ମଜାମୁଜି କରିବି। ତ ଦେଖୁନ୍, ଏଇଟା ମୁଇଁ ମୋର୍ ଲାଗି ବାଢ଼ି ଦେଲି, ଯାଉଛେଁ ଖାଇଦେବି ଭାତ। ତାପରେ ଖାଇକିରି ମୁଇଁ କଥା ହଉଛେଁ। ଆଇଜାନ ତ ବସିଛେ, କାଁ କାଁ ଯେ କରୁଛେ ସେ। ଇଟା ବି ନୁହେଁ ରଖା ତାଲି। ଦେଖୁନ୍, ମୋର୍ ପୁଅ କେନ୍ତି ଝିଣ୍ଟିଛେ, କୁଲାରେ ରଖିଥିଲି। ଏଇଟା ବି ଖାଇ ଖୁଆ ସାଇଲେ ସବୁ ପୁରା ଯେନ୍ ଜାଗାରେ ଯେନ୍ଟା ରହିବାର କଥା ରଖିବି। ଛି, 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 ଇ ସାବୁନ ଆନିକିରି କେତରି ଦେଲାନ ଦେଇ ତ କେତେ ଯେ ଇଟା। ଇଏ ବା, ମୁଇଁ ଯେ କେନ୍ତା ଚୁପ୍ କରି ବଇଛେ, ଏବେ ବୋଲଛା। କିଛି ନା କିଛି ଗୁଟେ କରୁଥିବା, ଚୁପ୍ ହେଇକି ବଇଲେ ଯା ଗୁଟେ କାରନାମା କରବା। ହଁ, ମୁଇଁ କେନ୍ତାରେ ଚୁପ୍ ହେଇକିନା ହେଲେ ବସିଛେ, ମୁଇଁ ବୋଲଛେ। ଦେଖସି ତ ବଇଲା ବେଳକୁ ସାବୁନ ଫାଲେ କେତରି ସାଇଲାନ ଏବେ। ଇଏ ବୁଆ। ହାଲୋ କର। କାଣା କରବ ଆମର୍ ବାବୁ? ତ ତ ଯାଏସି, ଖାଇଦେସି। ତ ଦେଖୁନ୍, ଆୟାନ ଶୋଇଛେ ଆଉ ବାଜିଗଲାନ 3ଟା, 3:30 ହେଇଗଲାନ। ତ ରାତିର୍ ଲାଗି ଦେଖୁନ୍, ମୁଇଁ ରାନ୍ଧି ଦେଲିନ, ଏଇଟା ସେ ମାଛ ରାନ୍ଧିଦେବି ଆଉ ଏଇଟା ଡାଲି ଇଏ କରିଦେବି, ଡାଲିକୁ ପରଜି ଦେବି, ହେଲା, ଆଉ ରଖିଦେବି। ଆଉ ଭାତଟା ଖାଲି ଖାଇଲା ବେଳକୁ ରାନ୍ଧିବି। ତ ଦେଖୁନ୍, ଏଇଟା ମୋର ମାଛ ବସେଇ ଦେଲିନ, ଆଉ ଏଇଟା ଦେଖୁନ୍, ଡାଲି ବି ପରଜି ଦେଲିନ, ହେଲାନ। ତ ରାତି ଖାଲି ସବୁ ଗରମ ଗରମ କରିବି, ଖାଲି ରାତି ଭାତଟା ରାନ୍ଧିବି। ଯେନ୍ ଶୀତ କରୁଛେ, ବେଲେ ବେଲେ ରାନ୍ଧବାର୍ ଲାଗି କଦରା ଲାଗିଯାଉଛେ, କାଁ କର୍ମା ହେଲେ କହ। ଆମର୍ ବାବୁ ଉଠଲାନ। ଓ ଧନ, ଇ ମା ଗୋ, ଇ ମା ଗୋ, ଇଟା କେନ୍ତା ଶୁଆଗା? ଆସ ଗୋ ଧନ, ଆସ ଗୋ। ବାସନ ମଜା ମୁଜି ବି ସବୁ ସରିଲା, ଘର ଦୁଆର ବଣ୍ଡା ବଣ୍ଡି ବି ସବୁ ସରିଲା। ଖାଲି ରାନ୍ଧିଲେ ଏଇଟା, ଏଇ ଜାଗାଟା ଖାଲି ପୁଛିବି ଆର୍ ଦୁହିଟା ଖାଲି ରଖିବି। ଆଉ ଭାତ ପାନି ବି ହେତରେ ଗନ୍ତେ ସବୁ ରଖିଦେଲିନ, ଖାଲି ରାତି ଭାତଟା ଖାଲି ରାନ୍ଧିବି, ହେଲା। ରାନ୍ଧି ଦେସି ବଇଲି, କାହିଁ ଲାଗି ନା ବାବୁ ଶୁଇଛେ ଆଜି। ଆଜି 3:30 ବଜା ତକ୍ ଶୁଇଲାନ ବୋଲି ଭାବଲି ରାନ୍ଧି ଦେସି। ଆଉ ହେନ୍ତା କାଣା ହେବା, ଖାଇଲା ବେଳକୁ ଖାଲି ଗରମ କରବି ବଇଲି, ହେଥିଗୁନୁ ରାନ୍ଧି ଦେଲି। ଡାଲି ବି ହେଇଗଲାନ ଦେଖୁନ୍। ତ ଫାଇନାଲି ସାଙ୍ଗମାନେ, ଏଛେନ୍ ଆମର କାମ କୁମା ସବୁ ସରଲା, ସବୁ ଟୋଟାଲ। ଖାଲି ଭାତ ଟିକେ ରାନ୍ଧବାର ଅଛେ, କପଡ଼ା ଲତା ଟିକେ ଉଲବାର ଅଛେ, ଆଉ ସବୁ ସାରିଲି। କିଚେନ୍ ଘରେ ବି ସଫାସୁଫି କରି ସାରିଲିନ। ଇ ବୁଆ, ଏଟା କିଏ ପକାଇଥିଲି, ଉପରେ ଦେଇ ଦେଇଥିଲି ହେଲା, କିଏ ଏଇଟା ପକାଲା? ବାବୁର ତ ହାତ ହେନକି ନାଇଁ ପାଏ। ଇ ଶଲା ପାରା ମାନେ କାଇଁ ସେ ପକାଇଛନ୍। ର, ର ବେଟା ର। ଦେଖୁନ୍, କାମ ଗୁଟେ ନା ହେଲେ ଗୁଟେ ପୁରା ବଢ଼ି ଯାଉଛେ, କେନ୍ତା କରି। କାଁ, ର, ର, ଏଇଟା ଗୁଟେଇ ଦେସି ର। ଲେସୁନ୍ ପକାଇ ଦେଇଛନ୍ ରେ। ବି ହେଲ୍ପ କରବାର୍ ଲାଗି ମତେ ପଲେଇ ଆସଲା। ଗୁଟା, ଗୁଟା, ଗୁଟା ପୁଅ ଗୁଟା। କିଏ ଗୁଟେ ପକେଇ ଦେଇଛେ ଆମର୍ ଲେସୁନ, ଦେଖୁଛୁ କି ନି? ଗୁଟା, ଗୁଟା। ଗୁଟା। ହଁ, ଆମର୍ ପୁଅ ପାନିରୁ ଗୁଟେଇ ଆନଲା। ନା, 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 ନା। ଏ ପାରା ମାନେ ଏଇଟା ସବୁ ପକେଇ ଦେଇଛନ୍। କାଲି ତଲେ ରଖିଥିଲି, ମୋର୍ ପୁଅ ପକେଇଦେଲା। ଆଜି ମୋର୍ ପୁଅ ନୁ ବଞ୍ଚେଇକି ରଖିଲି ଯେ ପାରା ମାନେ ପକେଇଦେଲେ। କାଣା କରବ ଯେ? ଆ, ନା, ନା। ଦେ, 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 ଦେ। ଗୁଟା, ଗୁଟା, ହଏ ରେ, ହଏ ରେ। ଟପ, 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 ଗୁଟା। ପତଲା ମିତାନ ହେଇଯାଇଥିଲା ତ, ହେଥିପାଇଁ ଖରାରେ ହେଟା ଶୁଖେଇ ଦେଇଥିଲି। କାଲି ତଲେ ରଖିଥିଲି, ମୋର୍ ପୁଅ ପକେଇ ଦେଇଥିଲା। ଆଜି ଉପରେ ରଖିଲି ଯେ ପାରା ମାନେ ପକେଇଦେଲେ। ଯା ରଖିଦେବୁ, ଯା ଘରେ ପୁଅ, ଯା। ଯା ରଖିଦେବୁ ଘରେ, ଯା। ତ ପାନି ଆସଲାନ, ମଟର ବି ଚଲାଲେନ। ଆଉ ଇଟା ପୁରା କେନ୍ତା ଇଏ ମେଘୁଆ ପାଗ କରୁଥିଲା ଯେ ଶୀତ ନାଇଁ କରୁଥିଲା। ମେଘୁଆ ପାଗ ଯେନ୍ତା ଫାଙ୍କି ଗଲା, ଯେନ୍ ଶୀତ କରୁଛେ ରେ ବାବା, ଦିନରେ ପୁରା ଗୋଡ଼ ହାତ ଫାଟିଯିବା ଯେନ୍ତା ଶୀତ କରୁଛେ। ଶୀତ କଲାନ, ଏତେ ବୋଲୁ ପୁରା ଶୀତ କଲାନ। ଯା ଥୁଇଦେବୁ ଯା। ଆୟାନ, ଏ ଆୟାନ, ଯା ଥୁଇଦେବୁ ଯା। ଯାଇ ସେ କପଡ଼ା ଲତା ଯାକ ଉଲି ଦେବି। ତ ଭିଡ଼ିଓଟା ମୁଇଁ ଏଣ୍ଡ କରୁଛେଁ ସାଙ୍ଗମାନେ, ଯଦି ଭଲ ଲାଗିଥାଏ ପ୍ଲିଜ୍ ଲାଇକ୍, ସେୟାର, ସବସ୍କ୍ରାଇବ୍ କରିଦେବେ। ରହିଲି, ବାଏ ବାଏ।